ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମକର, ଓ, ଆସ ହୋ ଆମର୍ ଘରକେ। ମାରେ, ଘର ଦ୍ୱାର ତ ଓସାର। କେ ଲାଜୁସ ଆମକେ? ଆମର୍ ଶ୍ୱଶୁର ବିହା ହେଇଛନ୍ ତୁମର୍ ଶ୍ୱଶୁରର ମା କେ। ମା, ଇଟା କାଁ କଥା କହେଲ? ଆସ ହୋ ମକର, ଆମର ଘରେ ବସ ବୋଇଲେ ତ ହେତା ନା। ନାଇଁ, ନାଇଁ, ହେ ମାମୁର କଥା ପଚରୁଛନ୍ ଯେ ହେଟା କହି ଦଉଛେଁ। ହଁ। ଇ ସମୟ ଆମେ କାଏଁ ଯେ ଢୁଲିଆକେ ମାମୁ କହେସନ୍ ଯେ। ଓହୋ। ଆସ ଗୋ ଆମର ଘରକେ, କେଁ ଲାଜୁଛ ଆମକୁ? ଆମକୁ। ତୁ ଆମର ଶ୍ୱଶୁର ବିହା ହେଇଛନ୍ ତୁମର ଶ୍ୱଶୁରର ମା କେ। ଇଟା କେନ୍ ସମୟର କଥା ଜାନିଛ? କାବା ହେଇଯିବ। ଯେତେବେଲେ ପଞ୍ଚ ପାଣ୍ଡବ ଗୁପ୍ତ ବନବାସ କଲେ। ଯାଇଥିଲେ, ଯାଇଥିଲେ। ତ ଭୀମ ରନ୍ଧାବଢ଼ା କରୁଥିଲେ ବିରାଟ ରାଜା ଘରେ। ଓ, ବିରାଟ ରାଜା। ନକୁଳ ସହଦେବ ଘୋଡ଼ା ହାତୀ ଚରଉଥିଲେ। ଚରଉଥିଲେ, ଚରଉଥିଲେ। ଯୁଧିଷ୍ଠିର କୁନ୍ତବଟ ମନ୍ତ୍ରୀ ହେଇ କରିଥିଲେ। ମନ୍ତ୍ରୀ ହେଇ କରିଥିଲେ। ଆଉ ଅର୍ଜୁନ ବୃହନ୍ନାରୀ, ହଁ। ବୃହନ୍ନଲା ହେଇକରି ଉତ୍ତରାକୁ ନୃତ୍ୟ ଶିଖୁଥିଲେ। ନୃତ୍ୟ ଶିଖୁଥିଲେ। ଅର୍ଜୁନ ଏନ୍ତା ଢୋଲ, ଏଟା ମାନ୍ଦଲ ବଜଉଥିଲେ, ମାନ୍ଦଲ ବଜଉଥିଲେ, ଆଉ ବିରାଟ ରାଜାଙ୍କର ତାଙ୍କର ଝିଅ ଏବଂ ଉତ୍ତରା ନାଚୁଥିଲେ। ତ ଅର୍ଜୁନ ନିଜେ ଚିନ୍ତା କଲେ ଯେ ମୁଇଁ ତ ବିହା ହେବାର ଯୋଗ୍ୟ ନାଇଁ ସେ ଉତ୍ତରାକେ, ମୋର ପୁଅ ଲାଗି ନିହାତି ଭାବରେ ତାକୁ ନେବି ବୋଇଲେ। ବୋଇଲେ ଉତ୍ତରା କହିଲେ ଗୋ, ଦ୍ୱାପର ଯୁଗରେ ସବୁଠାରୁ ବୀର ଧନୁର୍ଦ୍ଧର ଅର୍ଜୁନ କେନୁ ଯେ ଅର୍ଜୁନ କେନ୍ତା ଦିଶେ ଯେ ଅର୍ଜୁନ କେ ଏକା ମୁଇଁ ବିହା ହେମି। ମକେ ସତ୍ୟ କର ବୋଇଲେ ଯେ ନାଇଁ, ଅର୍ଜୁନ କେ ତ ବିହା ନାଇଁ ପାରୁ ପୁତା, ତାନୁ ଆର୍ ଗୋଟେ ବୀର ଅର୍ଜୁନର ପିଲା ଅଭିମନ୍ୟୁ। ମୁଇଁ ତାକେ ଯେନ୍ତା କରି ବି ବହ କରି କରି ମୋର୍ ଘରକେ ନେବି ବୋଲିକରି ଅର୍ଜୁନ ଏଇଟା ବିରାଟ ରାଜା ଘରେ ପାଞ୍ଚିଥିଲେ। ଆଚ୍ଛା। ତାପରେ ଯେତେବେଲେ ଅର୍ଜୁନଙ୍କର ପୁଅ ଅଭିମନ୍ୟୁ ଉତ୍ତରାକେ ବିବାହ ହେଇକରି ଆଣିଛେ, ହଁ, ହଁ, ହଁ। ତ ଏଇଟା ଦ୍ରୌପଦୀ କହୁଛନ୍ ତାଙ୍କର ବହ ଉତ୍ତରାକେ। ହଁ। ଆସ ଗୋ ଆମର ଘରକେ, ହଁ, ହଁ। କେଁ ଲାଜୁଛ ଆମକେ? ଆମର୍ ଶ୍ୱଶୁର ବିହା ହେଇଛନ୍ ତୁମର୍ ଶ୍ୱଶୁରର ମା। ମା କେ। ଆମର୍ ଶ୍ୱଶୁର କିଏ? ଦ୍ରୌପଦୀର ଶ୍ୱଶୁର ହଉଛନ୍ ପଣ୍ଡୁ ରାଜା। ପଣ୍ଡୁ ରାଜା। ଆମର୍ ଶ୍ୱଶୁର ବିହା ହେଇଛନ୍ ତୁମର୍ ଶ୍ୱଶୁରର ମା କେ। ହଁ। ତୁମର୍ ଶ୍ୱଶୁର କିଏ? ତୁମର୍ ଶ୍ୱଶୁର ହଉଛେ ଅର୍ଜୁନ। ଅର୍ଜୁନ। ତୁମର୍ ଶ୍ୱଶୁରର ମା କିଏ? କୁନ୍ତି। କୁନ୍ତି। ଆମର୍ ଶ୍ୱଶୁର ବିହା ହେଇଛନ୍ ତୁମର୍ ଶ୍ୱଶୁରର ମା କେ। ମା। ତ ଅର୍ଜୁନ ଢୋଲ ବଜଉଥିଲେ, ହଁ। ଉତ୍ତରା ନାଚୁଥିଲେ। ନାଚୁଥିଲେ। ତ ଯାହାର ଦେହରେ ଗନ୍ଧର୍ବ କଳା ଥିସି, ସେ ଏକା ଢୋଲ ବଜେଇ ପାରସି। ହଁ, ହଁ, ହଁ। ତ ଅର୍ଜୁନଙ୍କର ପୁଅକେ ବିହା ହେଇଥିଲେ ବୋଲିକରି ତାଙ୍କୁ ମାମୁଁ ବୋଲିକରି କହେସନ୍। ମାମୁଁ। ଯେ ଢୋଲ ବଜଉଛନ୍ ଆମ, ସେଟା ଇଟା ପୁରାଣ ତି ତ ଲେଖା ନାଇନ। ନାଇନ। ଯଦି ଧରବ ବେଲେ, ହଁ। ମହାଭାରତକେ ଯିମା ବେଲେ, ଅର୍ଜୁନକେ ଯେନ୍ତା ଉତ୍ତରା ଢୋଲ ବଜଉଥିଲେ ଆର୍ ମାମୁଁ କହୁଥିଲେ, ହଁ। ଠିକ୍ ସେନ୍ତା ଆମେ ଢୋଲ ବଜାବାର୍ ଲୋକକେ ମାମୁଁ ବୋଲିକରି ମାନ୍ୟତା ଗୁଟେ ଦିଆଯାଏସି। ନଇଲେ କାହିଁ ରାଧା ଆର୍ କାହିଁ ଢୋଲିଆ? ଢୋଲିଆ। ରାଧା ତ ସ୍ୱୟଂ ଯୋଗମୟୀ, ଶକ୍ତିମୟୀ, ଶ୍ରୀକୃଷ୍ଣଙ୍କର ଅବତାର। ରାଧା ଗୁଟେ ଢୋଲିଆକେ ମାମୁଁ କହେବେ। ଆଗ ପୂର୍ବେ ମୋର୍ ଦାଦି ପୁରୁଷା ବି ଡଣ୍ କରୁଥିଲେ ଯେ ଗୋ ମାମୁଁ ନି ବୋଲୁଛେ, ଆଗ ମୋର୍ ଦଲିଆ ବୋଲୁଥିଲେ। ଆର୍ ଗୁଟେ କଥା, ପୁରାଣର କଥା କହି ଦଉଛେ, ମାମୁଁ ବୋଲବାର ଅର୍ଥ। ହଁ। ଆମର୍ ଦଣ୍ଡରେ କେନ୍ ଦେବୀକେ ମୁଖ୍ୟ କରି ପୂଜା କରାଯାଏସି? ଆମର କାଲିକେ। କାଲିକେ। କାଲିକେ ସମସ୍ତେ ଜଗତରେ ଲୋକ କାଏଁ ବୋଲସନ୍? ମା ବୋଲସନ୍। ମା ବୋଲସନ୍। କାଲିଙ୍କର ଭାଇ ହଉଛେ କଲାପାଟ। କଲାପାଟ। ସେ ଦଣ୍ଡ ଢୋଲରେ କଲାପାଟ ପୂଜା ଖାଏସି। ହଁ। ତ ସମସ୍ତେ ତ କାଲିକେ ମା କହମା, ହଁ। ବୋଇଲେ କାଲି ମାତାଙ୍କର ଭାଇକେ କେଁ ବୋଲିକରି କହମା? ମାମୁଁ। ମାମୁଁ ବୋଲିକରି କହମା। ହଁ। ଢୋଲକେ ମାମୁଁ ବୋଇଲେ ଓ ତ ନାଇଁ କରେ। ନାଇଁ କରେ। ଯେ ଢୋଲ ବୋହିସି ସେଇ ଓ କରବା। ହଁ, ହଁ। ତ ସେ କାରଣରୁ କଲାପାଟ ପୂଜା ଖାଏସନ୍ ବୋଲିକରି ଗୁଟେ ଅଂଶ ହେଲା ଢୋଲିଆ। ସେଟା ଗୋଟେ ବି ମାମୁଁ। ତାକୁ ମଧ୍ୟ ମାମୁଁ ବୋଲିକରି ମାନ୍ୟତା ଦିଆଯାଏସି। ହଁ। ବୁଝିପାରୁଛ? ଆର୍ ଗୁଟେ ମାମୁଁ। ଆର୍ ଗୁଟେ ମାମୁଁର କଥା ବି ଅଛି। ଓ ଯେ ଛାଣ, ମାମୁଁର କଥା ତ ଇଥନ୍ ସକାଲ ପେଇଯିବା, ମାମୁଁର କଥା କହିଲେ। କାଁ କହ, କହ। ହଁ। ଯେନ୍ତା ଆମେ ଗୁଟେ ଶ୍ରେଷ୍ଠ ହଁ, ହଁ। ଢୋଲିଆ ଗୁଟେ ସମସ୍ତଙ୍କୁ ଖୁସ୍ କରି ପାରସି। ହଁ, ହଁ। ଆମର କଳାକାର ଦୁମ୍ ହେଇଯିମା ଯଦି ଢୋଲିଆ ଯଦି ତୁମ୍ ପଡ଼ି ଦେବା ବେଲେ। ହଁ, ହଁ। କଳାକାର ଯେନ୍ତା ଉତ୍ସାହିତ କରିବା ପାଇଁ ଢୋଲିଆ ଦିଆଯାଏସି। ଜହ୍ନ ମାମୁଁ ପରି ଚମକୁଥିବେ। ହଁ। ଇ ଢୋଲିଆ ବି ଠିକ୍ ସେନ୍ତା ଚମକୁଥିବେ। ଜହ୍ନକେ ଯେନ୍ତା ସମସ୍ତେ ମାମୁଁ କହେସନ୍, ହଁ। ଆମେ ବି ତାକୁ ସେନ୍ତା ଠିକ୍ ମାମୁଁ। ଜହ୍ନ ବୁଡ଼ି ଗଲେ ଯେନ୍ତା ଅନ୍ଧାର, ଯେ ଢୋଲ ନି ଥିଲେ ପେଣ୍ଡାଲ ବି ଅନ୍ଧାର। ପେଣ୍ଡାଲ ଅନ୍ଧାର ହେଇଯାଏସି। କିନ୍ତୁ ଇଟା ବାହ୍ୟ ମତ କଥା। ରାଧା କାହିଁ, ରାଧା କେନ୍ ଦ୍ୱାପର ଯୁଗେ ଏନ୍ତା ଗାଁ ଗାଁ ବୁଲି କରି ନାଚୁଥିଲେ କେଁ? ରାଧା ସଙ୍ଗେ କେନ୍ ଢୋଲିଆ ଥିଲା କେଁ? କିନ୍ତୁ ଗୋଟେ ମାନ୍ୟତା ଦିଆଯାଏସି ଇଟା। ଏ ମକର। ଓ। କାଇଁ ହେଲା? ଯା ରେ ମା, ଚା ପାଏନ୍ ଦେଲ ରେ ମକର, ରୋଟି ରୁଟା ଗୋଟେ ସେକି ରେ ତ। ଖେଇରି କରି ପଳେଇ ରେ ତ। ହଁ। କଶ୍ୟପ ଋଷିଙ୍କର ପୁତ୍ର ମାନେ ଗୋ। କଶ୍ୟପ ଋଷିଙ୍କର 13ଟା ପୁତ୍ର ଥିଲେ ଯେ ତାଙ୍କୁ କୁଷ୍ଠ ରୋଗ ହେଇଥିଲା। ହଁ ତ, ହେଟା ତ ଶୁଣ। କଶ୍ୟପ ଋଷି ଯେନ୍ଟା ଆମର ନାଗ ସାପ ମାନେ ଜନ୍ମ ହେଇଥିଲେ, ହଁ। ତାଙ୍କର 13ଟା ପୁତ୍ର ଥିଲେ। 13ଟା ପୁତ୍ରକୁ କୁଷ୍ଠ ରୋଗ ହେଲା ପରେ ଶିବ ପାର୍ବତୀ ରାଧା କୃଷ୍ଣଙ୍କର ଧାମ ଯାତ୍ରା କଲେ। ଆଉ ଚୈତ୍ର ମାସ। ଚୈତ୍ର ମାସ। ହେଥିଲାଗି ଡଣ୍ ଭାଙ୍ଗଲେ ଋଷି ପୁତ୍ରେ ବୋଲୁଥିଲେ ଆଗ କୁଲା, ଡଣ୍ ଭାଙ୍ଗଲେ। ହଁ। ସେଇ 13 ଭୁକ୍ତାକେ କଶ୍ୟପ ଋଷିଙ୍କର 13ଟା ପୁଅକୁ ପୂଜା କରାଯାଏ। ଆର୍ ଗୋଟେ ପୁରାଣରେ ଲେଖା ହେଇଛେ ଯେ ଆଜ୍ଞା ବରୁଣଙ୍କର ପାଞ୍ଚ ପୁଅ ଆର୍ କୁବେରଙ୍କର ସାତଟା ପୁଅ, ଏନ୍ତି କରି ସେଟା ବି ଅଛି। ଆର୍ ଗୋଟେ ପୁରାଣରେ ସେଟା ବି ଅଛି। ରାଇଟ୍। ଚାଲ କୁହ, ତୁମେ କାହିଁ ଲାଗି ଆସିଲ? ଏଟା କହିନୁ ରେ ବାବୁ। ଜ୍ଞାନ ଯେ ଅଗାଧ ସମୁଦ୍ର ପୁତା, କେନ୍ କେନ୍ ବାଟକେ ପେଲି ଦେବା, କେନ୍ କେନ୍ ବାଟକେ ପେଲି ଦେବା। ମାତର ଯେନ୍ଟା କେ ଗଲେ ସେ ଟିଟଲାଗଡ଼ ଯିବା ହେଇଯିବା। ଚିନାଗୁଡ଼ା ହେଇକରି ଗଲେ ବି ଟିଟଲାଗଡ଼, ବଙ୍ଗୋମୁଣ୍ଡା ହେଇକରି ବି ଟିଟଲାଗଡ଼। ଆଉ ତମେ ପାଟନାଗଡ଼ ହେଇକରି ଏନ୍ତା ଯିବା ବୋଲେ ଟିଟଲାଗଡ଼। କହୁଛେଁ। କହ। କି ମାଇ ଦୂତିକା ବଇଲେ ଶୁଣଲ ସହି, ଆଗୋ ଇ ଗୁପତର କଥା ଏ କହୁଛି ମୁହିଁ। ମା କଲେ କଲେ କହ ମକର, ମୋର କାନ୍ତରେ ଘାଏ କହ। କି ମାଇ ମତେ ପେଚିଛନ୍ ଗୋ ନନ୍ଦ କୁମର। ନନ୍ଦ କୁମାର ସୁଇ ଦେଇଛନ୍ ନା କହୁଛନ୍? ଆରେ ତୁମଠାରେ ତାଙ୍କର ବଲିଛି ମନ ମା ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ ମକର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। ଇ ସଜନୀ ଲୋ। ଇ ଦେଖ ତ ପୁଅ ଭାଇ ଥିଲା ତୋର। ମରିଯିବ ରେ। ଆମେ ବି ଜାଣିଛୁ ନା ଫୁଟେଇ। ଆମର ତ ହେଲେ ନେ ନା ହେବା। ମସ୍କି ଦେମି ଏନ୍ତା। ନାଇଁ, ନାଇଁ, ତମକୁ ଲାଜ ସରମ ଲାଗୁଛେ କି ନାଇଁ? ଏଟା କାଣା ଲାଜ ସରମ ଲାଗବା? ଭଲ୍ କଥା ପଦେ ହେମାରେ ମକର ସାଙ୍ଗ ଆସିଲେ ଯେ, ଖରାପ କଥା କହୁଛୁ। ଇ କଥା କହବା ଲାଗି ମୋର୍ ଘରକେ ଆସିଥିଲ? ଇ କଥା। ଯେନ୍ ମାହାଜିକେ ଲାଜ ନାଇଁ, ହଁ। ସରମ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ଏନ୍ତା କଥା ମାନେ ହେଇଯାଏସି। ଦେଖଲ। ତାର ସୁଖେ ମୁଇଁ ହେଇଦେ ନଙ୍ଗଲା ହେଇଛେ। ଏ, କାହାର ଶାଢ଼ୀ ପିନ୍ଧିଛେ? କପଡ଼ା ନାଇଁ, ଲତା ନାଇଁ। ଆଗୋ ରାଧିକା ବଇରେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଇଟା ପାପ କଥା ହେ। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ। ଏଗୋ ହିନ୍ଦୀ ନେ ପଦେ ଲେଖଲେ, दिल लगी गधी तो परी क्या चीज है ବୋଲୁଛେ। ହଁ, କୁଆସା ଦେନା ପୁତା ତପ ଚା ପୀନା, प्यार नहीं करना तो घुट घुट के क्यों मरना? ଛାନ କମାବ କଞ୍ଜି ଗୋ। ହଁ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ମାନେ ଭଣଜା। ନିଜର ଭଞ୍ଜା। ଏ, ତୋର ଟଙ୍ଗ ପିଠା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ହଳ ଭଞ୍ଜା। ଏ, ଗାଡ଼ି ଲାଗଲା ନା ବୋଇଲୁ ରେ? ଗାଡ଼ି ଲାଗଲା ନା ବୋଲଛୁ? ତତେ ଲାଜ ନାଇଁ ଲାଗେ ରେ? ମତେ କାଣା ଲାଜ ଲାଗବା? ବେଶର୍ମି ମାଇଜି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଞ୍ଜା। ମାନେ ଭଞ୍ଜା ପରେ। ଆର୍ ତାଙ୍କର ନାମେ କହିଲେ ପାଉଲ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣି। ଏ ମା ନ ଜାଣି କଣ ହେଇବ କହିଦେ ପୁଣି ଦୂତିକେ ଗୋ। ହେଟା ପରା ହଉଛନ୍ ଦେଖ ତ। ନାଇଁ ଦେଖବାର୍ ନା ବୋଲୁଛନ୍ ଭାଇ, ଖାଇ। ହେଁ? କଲା ଯୁଗେନ୍। ହଁ, ଦେଖବାର୍ ନା। ଡୁଙ୍ଗି ହଉଛି କି? ତୁମେ ଯାହା କହିଲ ଆଜି ମତେ କହିଦେଲ। ଏ ମାମୁଁ। ଖବରଦାର ଥିବା, ହେନ୍ତା କଥା ନାଇଁ କହିବ। ଶୁନ ରେ ମକର, ପିଲାର କିଛି ଅଭାବ ନାଇଁ ନା, ସୁନ୍ଦର ମୁନ୍ଦର ପିଲା। ତାପରେ କାଣା ତାର ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ। ତାର ଗୁଟେ ଗାଁ ହେବା, ଗୁଟେ ଗାଁ କେ ଦେଖ, ତାର ଗୁଟେ ଗିଆ କେ ଦେଖ। ଦୂତୀ ଜାଣିଥା ରେ। ଆରେ ହେ ପର ପିରତି ବିଷମ। ତାର ସୁଖେ ସତୀ ରଜରବତୀ ବୋଲଛେ ଯେ ଦେଖ, ଇ ପର ପିରତି ବିଷମ। ଆଗୋ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ, ଦୁତି ଜାଣିଥା ରେ ପର ପୀରତି ବିଷମ। ତ୍ରେତୟା ଯୁଗରେ ଅହଲ୍ୟା ବୋଲିକରି ଜଣେ ସୁନ୍ଦରୀ ନାରୀ ଥିଲେ। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ। ଓରେ, ତିନି ବ୍ରହ୍ମାଣ୍ଡର ସୁନ୍ଦରୀ ପରେ। ଭାଇ ଖାଇତେ ନେଇ ଦିଅ। ଓଏ, ମତେ ନେଇ ଦିଅନ୍ ପରେ ଦେଖୁଛ। ମା ସମସ୍ତଙ୍କର କୋଳରେ କିଛି ଟଙ୍କା ପ୍ରଦାନ କଲେ ମନମତି ପଟେଲ ନାମରେ। ସେଇ ମାଙ୍କର ସଦା ସର୍ବଦା ସେଇ ରାଧା କୃଷ୍ଣ ଦେବଦେବ ମହାଦେବଙ୍କର ଛତ୍ର ଛାୟା ଢାଙ୍କି ରହୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ତ ସ୍ୱର୍ଗର ଦେବତା ମାନେ ଅହଲ୍ୟା ରୂପ ଯୌବନକେ ଦେଖିକରି ଥରହର ହେଇଯାଉଥିଲେ। ମୋର ବି ରୂପ ଯୌବନକେ ଦେଖିକରି ଆଚ୍ଛା ଆଚ୍ଛା ନେତା ମାନେ ହଲି ଯାଉଥିଲେ। ଭାଇ ଖାଇଲା ସରମ ନେଇ। ଏବେ ନି ନା, ଏବେ ନି ନା। ଏବେ କାଁ ହେଲା ଯେ ନାଇଁ? ଏ ପିଆ ଛୁଆ ହେଲା ନା। ସବୁଦିନ ମା ଗୋ, ସବୁ ଜିନିଷ ସବୁଦିନ ଥିବା, ତିନଟା ଜିନିଷ ସବୁଦିନ ନି ରହେ, ଶାସ୍ତ୍ରରେ ଲେଖା ହେଇଛେ। ହଁ, ଧନ, ଜନ, ଯୌବନ। ଜନ, ଯୌବନ ନ ରହେ ଚିରଦିନ। ସେ ଅହଲ୍ୟା ସଙ୍ଗେ ଛଳନା କରି କରି ସୂର୍ଯ୍ୟ ଏବଂ ଇନ୍ଦ୍ର ଆସିକରି ପୀରତି କରିଥିଲେ। ଅହଲ୍ୟାଙ୍କର ସ୍ୱାମୀ ଜାଣି ପାଇଲେ ଗୌତମ ଋଷି, ତୁଇ ତ ପର ପୀରତି କଲୁ, ବିଟପି କଲଙ୍କିନୀ ହେଲୁ, ଯା ମୁଇଁ ତତେ ଅଭିଶାପ୍ୟ ଦଉଛେ ଅହଲ୍ୟା। ମୋର ଅଭିଶାପ୍ୟ କାରଣରୁ ତୋର ସାରା ଦେହଟା ପଥର ହେଇଯିବ। ପଥର, ପଥର ନାଇଁ କରବାର କଥା। ଗୌତମ ଋଷିଙ୍କର ଶାପ୍ୟରୁ ଅହଲ୍ୟା ପାଷାଣ ହେଇଯାଇଥିଲା। ଦିନେ ପ୍ରଭୁ ରାମଚନ୍ଦ୍ର ତାକୁ ଉଦ୍ଧାର କରିଥିଲେ। ଆଗ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ମୋର ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ପର ପୀରତି ବିଷ। ଛୁଆ ଅଛନ୍, ଏଡ଼େ, ଏଡ଼େ। ଜଳନ୍ଧର ଦାନବ ଅନ୍ୟାୟ ଅତ୍ୟାଚାର କରି ବସୁଥିଲା। ହଁ। ତ ଜଳନ୍ଧରକେ ମାରବା ପାଇଁ ନାରଦ ମହର୍ଷି ତ ସବୁବେଲେ ହୁଚୁଚିଆ ଲୋକ। ହଏ, ହଏ। ଇଆଡ଼ର କଥା ସିଆଡ଼େ, ସିଆଡ଼ର କଥା ସିଆଡ଼େ କରବାର ଲୋକ। ହଁ, ହଁ। ନାରଦ ମହର୍ଷି ପଲେଇ ଯାଇଛନ୍ ଜଳନ୍ଧର ପାସକେ। ଆଚ୍ଛା, ଆଚ୍ଛା। ଆଉ ଜଳନ୍ଧରକେ ବୁଝେଇ କରି କହୁଛନ୍। କାଁ ବୋଲଛନ୍? ଯେ ବାବୁ ରେ, ତୋର ଲଗେ ସବୁ ଅଛି। ହଁ। ଧନ, ଜନ, ଯୌବନ, ଶକ୍ତି ଅଛି। ଅଛି। କିନ୍ତୁ ମନେ ରଖିତା ଜଳନ୍ଧର, ତୋର ପାଖେ ଗୁଟେ ଜିନିଷ ନାଇଁ ନ। କାଣା ନାଇଁ ନ ବୋଇଲା? ପାର୍ବତୀଙ୍କର ପରି ସୁନ୍ଦର ସ୍ତ୍ରୀ ତୋର ପାଖେ ନାଇଁ। ପାର୍ବତୀ ଏତେ ସୁନ୍ଦର ମୋ ସ୍ତ୍ରୀ ରୋ। ହଁ। ପାର୍ବତୀକେ ଆଣବା ପାଇଁ ଜଳନ୍ଧର କୈଳାସ ପର୍ବତକେ। ଏ ସୈନ୍ୟ ସାମନ୍ତ ରେଡି ହୋ। ପାର୍ବତୀକେ ଆନଜି ମୁଇଁ। ହଁ, ପାର୍ବତୀକେ ମୁଇଁ ପାଟରାଣୀ କରି କରି ରଖମି ବୋଲି କରି ଜଳନ୍ଧର ଚିନ୍ତା କରିଥିଲା। ତ ମହାଦେବ କାଣା କଲେ? କାଣା କଲେ? ଆଗ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ତତେ ସଙ୍ଗେ ଦିନେ ବନେ ତରଣ ରେ ମା, ବନେ ତରଣ। ମହାଦେବ ମାରିଦେବି ବୋଲୁଥିଲେ ଜଳନ୍ଧରକେ, କିନ୍ତୁ ମାରି ନାଇଁ ପାଇଲେ। ବର୍ଷ ବର୍ଷ ବିତିଗଲା, ଦୁଇ ଲୋକର କାହାର ବି ମୃତ୍ୟୁ ନାଇଁ ହୋଇଥାଏ। ଦୁଇକେ ଦୁଇ ନାଇଁ ମରୁଥି। ମତେ ଯଦି ଆଗରନୁ ଗୁଟେ ଦିନନୁ ଯଦି ଫୁନ୍ ଫାନ୍ ମାରି ଦେଇଥିତେ, ଓହୋ। ଦୁଇକେ ଦୁଇ ପୁରା ଜୀବନ ଉଡ଼େଇ ଦେଇଥିତେ। ତୁମେ ମହାଦେବକେ ତୁମେ ମାରବ? ମାର ବୋଇଲେ ମାର। ଜଳନ୍ଧରକେ ତୁମେ ମାରବ? ମାର ବୋଇଲେ ମାର। 33 କୋଟି ଦେବତା ପାଦ ତଲେ ଖଟୁଥିଲେ ଜଳନ୍ଧର ରାକ୍ଷସ। ଇନ୍ଦ୍ର ଠାନୁ ପାରିଜାତକ ପୁଷ୍ପ ହେରାବ ସବୁ ଛଣେଇ ଆନିଥିଲା ନା। ବୁଝି ପାରୁଛ? ହେ ଭଗବାନ, ପ୍ରଭୁ ନାଇଁ ମାରି ପାରେ। ହଁ। କାଇଁ ଦୁଇ ଲୋକର କାହିଁ ଯେ ମୃତ୍ୟୁ ନାଇଁ ହେଇତି ଜାଣିଛ? ଆଗ ସତୀତ୍ୱ ବଳରେ ଦୁହେଁ ବଳିଆର। ସତୀତ୍ୱ ବଳରେ ଦୁହେଁ ବଳିଆର। କାହାର କେବେ ବୃନ୍ଦାବତୀ ସତୀ ଥିଲେ ବୋଲିକରି ଜଳନ୍ଧରକେ ମହାଦେବ ମାରି ନାଇଁ ପାରୁଥେ। ହଁ। ମା ପାର୍ବତୀ ସତୀ ଥିଲେ ବୋଲିକରି ଜଳନ୍ଧର ମହାଦେବଙ୍କୁ ମାରି ନାଇଁ ପାରୁଥେ। ଆଚ୍ଛା। ଆଜିକାଲି କଲି ଯୁଗରେ ମା, ଭଉଣୀ, ନାରୀ ଏତି ଆମେ କାହିଁକି ବିଧବା ହେସୁ ଜାଣିଛ? ଏ ମା, ଜାଦା ନୁନ୍ ଖାଇଲେ। ମସଲା ବି ଖାଉଛନ୍ ନା। ନୁନ୍ ମସଲା ଖାଇଲେ ବିଧବା ହେବେ? ଚଟା କରି ବେଶର୍ମି। ନିଜର ସ୍ୱାମୀ ଥାଇ କରି ଗୁଟେ ସ୍ତ୍ରୀ ଲୋକ ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖବା, ସେନ୍ତା ସ୍ତ୍ରୀ ମାନେ ବିଧବା ହେବାର କାରଣ ହେସନ୍। ସ୍ୱାମୀର ଆୟୁଷ ହାନି ହେସି। ନିଜର ସ୍ୱାମୀକୁ ଅତିରୁ ଇତି ପର୍ଯ୍ୟନ୍ତ ଯଦି ଗୁଟେ ସ୍ତ୍ରୀ ମିଛ କଥା କହେବା ବୋଇଲେ ସେନ୍ତା ସ୍ତ୍ରୀ ମାନେ ବିଧବା ହେବାର କାରଣ। ଏ ମା, କଲି ଯୁଗ କାଣା ହଉଛେ କି, ପର ଟୁକେଲ କାନ୍ତେ ବୁଝେ, ତାହାକେ ପଛେ ନେଇ ଖଟା ପାର ଏନ୍ତି ମନ୍ତ୍ର ମାରିଦେବେ ସ୍ୱାମୀକେ, ଯଦି ସ୍ୱାମୀ ଯଦି ଲୁଟପୁଟ ହେଲା ବୋଲେ ସେମାନେ ଯେନ୍ତା ପାଦେ ଖଟା ସ। ବୁଆ। ଏ ମକର, ତୁମେ ହେ ପିଲାର କଥା କହୁଛ? ଏ ମା, ଛି, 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 ମା ଗୋ, ହେ ପିଲାକେ ଯେ ଯଦି ବାଖନି ଦେବା, ବେଲେ ଗଲା ନା। ବୋଇଲେ ସେ ଗଲା ନ। ଭଗବାନ ତାହାକେ ସିଂ ଗୁଟେ ନେଇ ଦେବା, ଲେଞ୍ଜ ଗୁଟେ ନେଇ ଦେବା, ନେଲେ ପିଲା ଗୋବର ହଗୁଛେ। ଗୋରୁ ସଙ୍ଗେ ସମାନ। ସିଂ ଦେଇଥିଲେ ତ ଆର୍ ଉଚକୁଣା ମାରଥିଲେ। ହଁ। ଏ ମା, ହେ ଗୋବର ହଗୁଛେ ବଏଲା ଖବର ଶୁନଲା କେ, ଗଲା ବର୍ଷ ଟିକେ ଆମର ଧାନ କମି ଗଲା ଗୋ। ପିଲାକେ ନେନି ଆରୁ 8 ଦିନ ଖେତେ ହଗେଇ ଦେନି, ହଗଲା କି ନି ତ ନେଇ ଜାନେ ବଲ ତ। ମାତ୍ର ଇ ବର୍ଷ ଧାନ ବଲ। ହେ ମାନେ ଗଲା 22 ତାରିଖ ଧାନ କାଟି ସମଲା, ଇଛେନ୍ ପତେ ନାଇଁ ବାହାରବା। ଏ ଭାଇ, କାଇ ଏ ମାନେ ପିଲା କେନ୍ତା କରି ଗୋବର କରବେ? ତାର ଲେଞ୍ଜ କେ ଉଠାବ। ଲଟକିଛି। ହଁ। ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ବୃନ୍ଦାବତୀ ସତୀ ସ୍ତ୍ରୀ ଥିବାର ପର୍ଯ୍ୟନ୍ତ ମୁଇଁ ଜଳନ୍ଧରକେ ମାରି ନାଇଁ ପାରେ ବୋଲିକରି ବିଷ୍ଣୁ କାଣା କଲେ? କାଣା କଲେ? କପଟ କରି କରି ଦୁଇଟା ରୂପ ଧାରଣ କଲେ। ଗୁଟେ ରୂପରେ ଜଳନ୍ଧର ସଙ୍ଗେ ଯୁଦ୍ଧ କରୁଛନ୍, ଆଉ ଗୁଟେ ରୂପରେ ଜଳନ୍ଧର ରୂପ ଧରି କରି ବୃନ୍ଦାବତୀକେ ହରଣ କଲେ। ଆଚ୍ଛା। ଯେନ୍ ଦିନ ବୃନ୍ଦାବତୀ ଅନ୍ୟ ପୁରୁଷ ସଙ୍ଗେ ରମଣ କଲେ, ଆଗ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ନାଶ ଗଲା। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ, ଜାଣିଥା ରେ, ପର ପୀରତି। ଯେନ୍ ଦିନ ବୃନ୍ଦାବତୀ ଭଗବାନ ବିଷ୍ଣୁଙ୍କର ସାଙ୍ଗରେ ପୀରତି କଲେ, ଜଳନ୍ଧର ଦାନବର ମୃତ୍ୟୁ ହେଇଗଲା। ଦେଖିଦେଲା ବୃନ୍ଦାବତୀ, ତାର ଶଙ୍ଖା କଲା ହେଇଗଲା। ମଥାର ସିନ୍ଦୁର ଝଟକୁଥିଲା, ମଥାର ସିନ୍ଦୁର ଲିଭି ଯାଉଛି। ଜାଣି ପାଇଲା ଯେ ଏଇଟା ମୋର ସ୍ୱାମୀ ଆଉ ନାଇଁନ। କିନ୍ତୁ ମୁଇଁ ଯାହାର ସଙ୍ଗେ ଶୋଇଛେ, ସେ କିଏ? ତୁମେ କିଏ କୁହ? ପରେ ଭଗବାନ ବିଷ୍ଣୁ ତାଙ୍କର ରୂପ ଦର୍ଶନ ଦେଲେ। ଜଳନ୍ଧରର ସ୍ତ୍ରୀ ବୃନ୍ଦାବତୀ କ୍ରୋଧରେ ଜର ଜର ହେଇକରି ବିଷ୍ଣୁଙ୍କୁ ଅଭିଶାପ ଦେଲେ। କ୍ରୋଧରେ ଜର ଆନଲା। ଜର ଜର ହେଇଗଲେ। ରିଘା ହେଇଗଲା ହୋ। ଏଡ଼େ ବଡ଼ ସୃଷ୍ଟିକର୍ତ୍ତା, ଯାହାର ଇଙ୍ଗିତରେ ଆତଯାତ ହଉଛନ୍ତି 33 କୋଟି ଦେବତା, ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ତାଙ୍କର ଇଙ୍ଗିତରେ। ତୁମେ ଏଡ଼େ ବଡ଼ ସୃଷ୍ଟିକର୍ତ୍ତା ହେଇକରି ମୋର୍ ସାଙ୍ଗେ ଅନ୍ୟାୟ ଅତ୍ୟାଚାର କାମ କଲ। ଯ ମୁଇଁ ତମକୁ ଅଭିଶାପ ଦଉଛେଁ, ମୋର୍ ଅଭିଶାପ କାରଣରୁ ସବୁ ଶରୀରଟା ତୁମର ପଥର ହେଇଯିବା। ବିଷ୍ଣୁଙ୍କୁ ପଥର କରି ଦେଇଥିଲେ ବୃନ୍ଦାବତୀ, ସତୀ ସ୍ତ୍ରୀ ଥିଲେ ବୋଲି କରି। ଭଲେ ପଥର କେ ଭସ୍ମ କରି ଦେଇ ପାରିଥିତେ ହେ ବୋଲେ ଚାହିଁଥିଲେ ଜାନତେ। ଦୁନିଆରେ ବିଷ୍ଣୁ ପଦ ଆରେ ନାଇଁ ରହିଥିତା। ନାଇଁ ରହିଥିତା। ତ ସେ ପଥରଟା ଏବେ କେନ ଅଛି ଜାଣିଛ? କେନ? ଆମର ପାତ୍ରଗୁଆଁରେ। ନାଇଁ, ଗଣ୍ଡୁକୀ ନଦୀରେ ଅଛି। ଗଣ୍ଡୁକୀ ନଦୀରେ ତୁମେ ଅନୁମାନ କରବ, ମୋର୍ ସ୍ୱାମୀ ଜଳନ୍ଧରକେ ତୁମେ ମାରିଛ ନା, ମୋର୍ ସ୍ୱାମୀ ତମକୁ ହେନ୍ତା କାଟୁଥିବେ। ଗୁଟେ କୀଟ ରୂପରେ ଜନ୍ମ ହେଇଛେ ଜଳନ୍ଧର। ହଁ। ଆଉ ଭଗବାନ ବିଷ୍ଣୁ ଯେନ୍ ପଥର ହେଇଛନ୍, ପଥରକେ କାଟୁଥିସି। କାଟି କାଟି କରି, କାଟି କାଟି କରି, କାଟି କାଟି କରି ଯେତେବେଲେ ଗୋଲ ଗୋଲ କରି ବନାସି, ସେଟାକେ କହେସନ୍ ଶାଲେଗ୍ରାମ, ବିଷ୍ଣୁ ଶିଲା କୁହାଯାଏସି। ସେଟା କେବଳ ଗଣ୍ଡୁକୀ ନଦୀରେ ବିଷ୍ଣୁ ଶିଲା ବାହାରସି, ଆର୍ ବାକି ଯେନ୍ ଜାଗାରେ ବାହାରେ ହେଟା ସବୁ ବନାଲାଟା ମାନେ। ବୁଝିପାରୁଛ? ମରିଗଲା ଲୋକ। ଗଣ୍ଡୁକୀ ନଦୀକେ। ତ ଆଶୀର୍ବାଦ କଲେ ଭଗବାନ ବିଷ୍ଣୁ ତୁଳସୀଙ୍କୁ। ଭଗବାନ ଯାହା କରନ୍ତି ପ୍ରାଣୀର ମଙ୍ଗଳ ପାଇଁ କରନ୍ତି। ଯଦି ଜଣଙ୍କର ଲାଗି ଯଦି ସୃଷ୍ଟିଟା ଯଦି ରକ୍ଷା ପାଉଛି, ତାକୁ ମାରିଦେଲେ ସେଟା ପାପ ନାଇଁ ସେ ବୃନ୍ଦାବତୀ? ତୋର ସ୍ୱାମୀକେ ଯଦି ମୁଇଁ ନାଇଁ ମାରିଥିତି, ତୋର ସଙ୍ଗେ ଯଦି ରମଣ ନି କରିଥିତି ବେଲେ ଜଲନ୍ଧରକେ ମାରି ନାଇଁ ପାରିଥିତି, ଜଲନ୍ଧରକେ ନାଇଁ ମାରିଥିଲେ ସେଇ ଦୁନିଆକେ ରଖି ନାଇଁ ଦେଇଥିତା। କେନ୍ତା ଉଦୁରମାତ ହଉଥିଲା, ତୁଇ ତ ଦେଖୁଥିଲୁ। ଯେ ଆମେ ତୋତେ ଆଶୀର୍ବାଦ କରୁଛେଁ, ଯୁଗେ ଯୁଗେ ମୁଇଁ ତୁମର, ତୁମେ ମୋର। ମୁଁ ତୁମର। ମୁଇଁ ଯେନ୍ ଜାଗାରେ ପୂଜା ଖାଇମି, ତୁମର ପତ୍ର ନେଇ ହେବାର ପର୍ଯ୍ୟନ୍ତ ମୁଇଁ ଭୋଗ ମଧ୍ୟ ଗ୍ରହଣ ନାଇଁ କରେ। ମର୍ତ୍ତ୍ୟରେ ତୁମେ ଗଛର ଉପରେ ଜନ୍ମ ହେବ। ମା, ଭଉଣୀ ସମସ୍ତେ ତୁମର ପୂଜା କରବେ, ବୃନ୍ଦାବତୀ ପୂଜା। ମାଗୋ ତୁଳସା ଦେବୀ ଅଟୁ ଶ୍ରୀକୃଷ୍ଣ ପ୍ରାଣବଲ୍ଲଭୀ। ମାଗୋ ତୁଳସା ଦେବୀ ଅଟୁ ଶ୍ରୀକୃଷ୍ଣ ପ୍ରାଣବଲ୍ଲଭୀ। ମାଗୋ ତୁଳସା ଦେବୀ ପ୍ରଭାତୁ ଉଠିଣ, ପ୍ରମୁଖ ଚାହିଁଣ, ସନ୍ଧ୍ୟା କାଳେ ସନ୍ଧ୍ୟା ଦେଇ, ଓଦା ବସ୍ତ୍ର ପିନ୍ଧି ତୋ ପାଦ ସେବିଲେ ବୈକୁଣ୍ଠ ଲଭିବା ପାଇଁ। ମାଗୋ ତୁଳସା ଦେବୀ ଅଟୁ ଶ୍ରୀକୃଷ୍ଣ ପ୍ରାଣବଲ୍ଲଭୀ। ମାଗୋ ତୁଳସା ଦେବୀ। ଚାରି ପାଶେ ଚାରି ତପି ବସିଛନ୍ତି, ମଝେ ବସେ ବସୁନ୍ଧରା। ଚାରି ପାଶେ ଚାରି ଚାମର ଢାଳନ୍ତି, ରୁକ୍ମିଣୀ ଲିପେ ଚଉରା। ତୁଳସୀର ମାଳ, ତୁଳସୀର ଚୂଳ, ତୁଳସୀ ଭୂଷଣ ହୋଇ, ତୁଳସୀ ମୂଳରେ ଲୟ ଲଗାଇଲେ ନୀଳଚକ୍ର ଦିଶୁଥାଇ। ମାଗୋ ତୁଳସା ଦେବୀ ଅଟୁ ଶ୍ରୀକୃଷ୍ଣ ପ୍ରାଣବଲ୍ଲଭୀ। ମାଗୋ ତୁଳସା ଦେବୀ। କରମ ସତ୍ୟ ଯୁଗେ ତୋର ସତ୍ୟବତୀ ନାମ, ତ୍ରେତୟା ଯୁଗେ ମାଳତୀ, ଦ୍ୱାପର ଯୁଗରେ ନାମ ତୋ ତ୍ରିପୁରା, କଳି ଯୁଗେ ବୃନ୍ଦାବତୀ। ମୂଳେ ତୋର ଗଙ୍ଗା, ଡାଳେ ତୋର ବିଷ୍ଣୁ, ପତ୍ରେ ଦେବତାଙ୍କ ବାସ। ତୋ ପତ୍ର ପଡ଼ିଲେ ମଣୋଇ ହୁଅଇ, କହଇ ଗୋଲୋକ ଦାସ। ମାଗୋ ତୁଳସା ଦେବୀ ଅଟୁ ଶ୍ରୀକୃଷ୍ଣ ପ୍ରାଣବଲ୍ଲଭୀ। ମାଗୋ ତୁଳସା ଦେବୀ। ମା ମାନେ ସକାଲ ସକାଲ ଉଠିକରି ଯେନ୍ ମା ମାନେ ତୁଳସୀ ସେବା କରସନ୍, ତୁମେ ତୁଳସୀ ସେବା କରସ ନା? ହଏ। ପୂଜା କରସ ତ? ହଁ। ତୁଳସୀ ପୂଜାର ନିୟମ ଜାଣିଛ? ହେତି ଗୋଟେ କାତିର ନିୟମ। ସାତଟା ନିୟମ ପାଳନ କରବାକେ ପଡ଼େ। କେନ୍ତା କରି ତୁଇ ପୂଜା କରସୁ? ତୁଳସୀ ମା କେ ସକାଲେ ଗାଧି ଫାଧି ଯାସି। କେତେବେଲେ ଉଠସୁ? ସକାଲୁ 9 10 ବଜେ। ଏକ ନମ୍ବର କରସ। ଗାଧି ଯାସି, ଖରା ନାଇଁ ପେଲେ ଶୀତେ ଜାଡ଼େ ଭୁସ୍ କରି ଉଠି ଦେମି। କହୁଛେ ତ, ହଁ, ଯେ। ତାପରେ ଯାସି ଗଦା ବୁଡ଼ା କରସି, ଘରକେ ଆସି କୁରେ ଝାରି ଆସି, ସେନ୍ଦୁର ଟିକା ଅଲତା ଲଗାସି, ଲିପଷ୍ଟିକ ଟିକେ ଲଗାସି, ନାଇଟି ଚେଞ୍ଜ କରସି, ଆର୍ ଯାସି ଆର୍ ପେନ୍ ଗୁଟେ ଗୁଡୁ ରିକି ଦେସି। ଘାସି ଭୁସା ବି ଖେଇ ପାରି ଦେସି। ଆର୍ ଭୋକେ ପୂଜା କରବ। ହେନ୍ତା ନାଇଁ। କେନ୍ତା ସେ କରବା? ସାତଟା ନିୟମ ପାଳନ କରବାକେ ପଡେ। ସାତଟା ନିୟମ ଅଛେ? ସର୍ବପ୍ରଥମ। ମେଣ୍ଟାଲ ବାତି ଗୋଟେ ନିୟମ ଅଛେ। କାଣା ସେ ତୁମକୁ ବୈକୁଣ୍ଠ ପୁରା ଓଦା ବସ୍ତ୍ର ପିନ୍ଧି ତୋ ପାଦ ସେବିଲେ ବୈକୁଣ୍ଠ ଲଭିବା ପାଇଁ ବୋଲିକରି ପୁରାଣ ଲେଖିଲା। ଯେ କହି ଦେଖ, କ୍ୟା କ୍ୟା ସେବା? ସକାଲ ସକାଲ ଆମେ ଉଠିକରି ଯେତେବେଳେ, ଏକ ନମ୍ବର ନିୟମ ହେଲା, ହଁ। ବୃନ୍ଦାବତୀ ଗଛଟା ପୂର୍ବ ଦିଗରେ ଥିବାର କଥା। ଆଚ୍ଛା। ପୂର୍ବ ଦିଗରେ ମୁଖ ଥିବାର କଥା। ହଁ। ଦୁଇ ନମ୍ବରରେ, ହଁ। ମା ମାନେ ଗାଧି ପାଧି କରି ଆସିକରି, ଇ ତୁମେ ଯେନ୍ ନାଇଟି ଡ୍ରେସ୍ କରି ବଏଲା ନା, ହଏ। କପଡ଼ା ଲତା ପଲଟି କରି ନାଇଁ। ହଏ। ଓଦା ବସ୍ତ୍ର ପିନ୍ଧିକରି ତୁଳସୀ ସେବା କରସି। ଓଦା ବସ୍ତ୍ରରେ ଜଲ ଦାନ କର୍ମା। ହଁ। ଜଲ ଦାନ କଲା ସମୟରେ ଆଜିକାଲି ମା ମାନେ କାଣା କରୁଛନ୍? କାଣା କରୁଛନ୍? ଜଲକେ ଆଣିକରି ଏନ୍ତା ମୁଡ଼େ ଛିଞ୍ଚି ହେସନ୍। ମୁଇଁ ତ ସୁରପୁଟି ବି ଦେସି, ଏ ଭଗବାନ, ବନେ କରି ରଖିଥିବୁ। ହେଟା ମା କ୍ରୋଧ ହେଇଯାଏସନ୍। ହଁ। ସେ ନିୟମ ପାଳନ କରବାଟା ନାଇଁ ସେ। ଆଚ୍ଛା। ଜଳ ଦାନ କଲା ସମୟରେ ଓଦା ବସ୍ତ୍ର ପିନ୍ଧିଥିବା। ହଁ, ହଁ। ଶୁଖଲାଟା ନାଇଁ ପିନ୍ଧିବୁ ଦେଖ। ନାଇଁ, ଓଦା। 3 ନମ୍ବରରେ, ହଁ। ମାକୁ ସନ୍ଧ୍ୟା କାଲେ ସନ୍ଧ୍ୟା ଦେଇ। ଆଚ୍ଛା। ସନ୍ଧ୍ୟା ହେଲା ବେଲେ ମାଙ୍କର ପାଇଁ ଗୋଟେ ଦୀପ ଦାନ କରସି। ହଏ, ହଏ। ସେ ଦୀପଟା ପୂର୍ବ ଦିଗରେ ଥିବାର କଥା। ଆଚ୍ଛା, ହଁ। ହଁ। 4 ନମ୍ବରରେ, ହଁ। ଆଜିକାଲି ମା ମାନେ ଦୀପକେ ନେଇକରି, ହଁ। ଭୁଇଁରେ ରଖି ଦଉଛନ୍। ହଏ। ନାଇଁ, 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 ମା କ୍ରୋଧ ହେଇଯାଏସନ୍। ଧରିତ୍ରୀ ମାରେ ଯଦି ରଖିଦେବେ ବେଲେ ଧରିତ୍ରୀ କ୍ରୋଧ ହେଇଯିବେ। ହଏ, ହଏ। ଧରିତ୍ରୀ ମାତା ସବୁ ଭାରାକେ ସହିଛନ୍। ହଁ। କେତେ କେତେ ଅସୁର, ଶଙ୍ଖାସୁର ନେଇକରି ହିରଣ୍ୟ କଚ୍ଛପ, ହିରଣ୍ୟାସୁର ସମସ୍ତଙ୍କୁ ସହି ପାରିଲେ। ହଏ, ଦେଶର ହଗା ମୁତା ଥୁକ ଠେକାର ସବୁ। ସବୁ ସହୁଛନ୍। କିନ୍ତୁ ତିନିଟା ଜିନିଷ ସହି ନାଇଁ ପାରେ। କାଣା? ଗୁଟକା ଖାଇ କରି ଥୁକି ଦେଲେ ନାଇଁ ସହି ପାରେ। ଯାର ଦେହତି କୂଟ, କପଟ, ଛନ୍ଦ, ଲୋଭ, ମିଛ, ମାୟା ଅଛି, ସେମାନଙ୍କର ଦେହରେ ସହି ନାଇଁ ପାରେ। 2 ନମ୍ବରରେ। ରାଧା ମାତା ପିଛେ ମୋଡ଼। ଶିବନ୍ ନାମରେ ନାଇଁ, ସକାଲେ ଆନବ, ଇହାଦେ ଚାଲିଛେ ତ କଥାବାର୍ତ୍ତା ହଉଛୁ। ମୁଇଁ ନିହାତି ଭାବରେ ନଚାବି, ଏଇଟା ରାଧା କୃଷ୍ଣର ମିଲନ ସମିତି ହେଲା, ମୁଇଁ ଡାକବି ନା ତମେ। ଲୁଦୁବୁଦି ଯିବା। ଆଉ ତା ଆମର ଦାଦା ମକ୍ସିର ନାମରେ 50 ଟଙ୍କା ପ୍ରଦାନ କଲେ। ସଦା ସର୍ବଦା ତାଙ୍କର ମଙ୍ଗଳମୟ କରନ୍ତୁ ଏକବାର। ହରି ବୋଲ। ମା ଧରିତ୍ରୀ ଯାର ଦେହତି ହିଂସା କପଟ ଅଛେ, ସେଟା ସହି ନାଇଁ ପାରେ। ହଁ, ହଁ। 2 ନମ୍ବରରେ ନାରୀ ଜାତିଙ୍କର ଗୁଟେ କଥା ସହି ନାଇଁ ପାରେ। କାଣା ସହି ନାଇଁ ପାରେ? ଟୁକେଲ ଲୋକ ହେଇଥିବ, ଏନ୍ତା ଖାପି ହେଇକରି ଶୋଇବ। କାଣା ଏନ୍ତା? ହଁ। ମା ଏନ୍ତା ନାଇଁ ଶୋଇଲେ ମତେ ନିଦ ନାଇଁ ପଡ଼େ ନା। ହେନ୍ତା ଟୁକେଲ ଲୋକ ନାଇଁ ଶୁଆ ଯାଏ। ଟୁକେଲ ଲୋକ ହେନ୍ତା ଶୋଇଲେ ଆମର ସ୍ତନ ଯଦି ତଲେ ପଡ଼ିଯିବା, ଆଚ୍ଛା। ମାଟିରେ, ଧରିତ୍ରୀରେ, ହଁ, ହଁ। ସେ ଭାରାକେ ମା ଧରିତ୍ରୀ ସହି ନାଇଁ ପାରେ। 3 ନମ୍ବରରେ ଯେକୌଣସି ପୂଜା ହେଲେ ଆମେ ଦୀପ ଦାନ କରସୁଁ। ଦୀପ ଦାନ କଲା ସମୟାତି ଯଦି ଆମେ ଦୀପକେ ମାଟିରେ ରଖିଦେମୁ, ମାଟିର ଭାରା ସହି ନାଇଁ ପାରନ୍ ଧରିତ୍ରୀ। କୌଣସି ଗୁଟେ ବସ୍ତ୍ର ବିଛେଇ ଦେମା, ଆଉ ସେ ଦୀପକେ ନେଇକରି ସେ ଜାଗାରେ ରଖମା। ଆମେ ଯେନ୍ ଲଗେ ପାରଲେ ସେଲେ ଥୁରି ଦେସି ନା ମାମୁ। ତାପରେ 5 ନମ୍ବର ନିୟମ ଆସଲା। 5 ନମ୍ବରରେ ଆମେ ଅଗରବତୀ ଜଲାମା କି ନି? ହଁ, ହଁ। ବୃନ୍ଦାବତୀରେ। ହଁ। ମା ମାନେ ନେଇକରି ସେ ବୃନ୍ଦାବତୀ ଗଛେ ଖୁଚି ଦେସନ୍। ଓଏ ହୋ, ଯେନ୍ ଲଗେ କଞ୍ଚା ଥିଲେ ତ ସେ ଲଗେ ଧରବ ଅଗରବତୀକେ ଭୁସି ଦବ। ନାଇଁ ଲୋ, କୌଣସି ଗୁଟେ ଧୂପ ଦାନି ଆନିକରି ସେ ବୃନ୍ଦାବତୀକେ ରଖସନ୍। ଓହୋ। 6 ନମ୍ବରରେ। ହଁ। ଆମେ ଘରକେ ଯଦି ପ୍ରବେଶ କର୍ମା, ହଁ। ଘରର ଏନ୍ତା ଡେବ୍ରି ଆଡ଼େ ଥିବାର କଥା ବୃନ୍ଦାବତୀ ଗଛ। ଆଚ୍ଛା। ଆର ଘରନୁ ବାହାରମା ବେଲେ ଖେଇ ଆଡ଼େ ପଡୁଥିବାର କଥା। ଇଆଡ଼େ ଏନ୍ତା ଘରନୁ ବାହାରମା ବେଲେ ଏନ୍ତା ହେବା, ହଁ। ଆର୍ ଇଆଡ଼ୁ ବାହାରମା ବେଲେ ଏନ୍ତା ହେବା। ହଁ। ଇଟା ଟାୱର ଖବା, ଇଟା ତୁମର ଘର, ଇଟା ଟାୱର। ହଁ, ବୁଝିଲି। ଏନ୍ତା। 7 ନମ୍ବର। ହଁ। ସିନ୍ଦୁର ଚନ୍ଦନ ଯେତେବେଲେ ମାଙ୍କୁ ଅର୍ପଣ କର୍ମା, ଆଚ୍ଛା। ଆମେ କନିଷ୍ଠ ଆଙ୍ଗୁରେ ସିନ୍ଦୁରକେ ଧାରଣ କର୍ମା। କେନ୍ଟା କନିଷ୍ଠ ଏ? ଇଟା ହଉଛେ ପଞ୍ଚ ପାଣ୍ଡବ। ହଁ। ଏକ, ଦୁଇ, ଭୀମ, ତିନି, ଚାରି। ଅର୍ଜୁନ, ନକୁଳ, ସହଦେବ, ଯୁଧିଷ୍ଠିର, ଏନ୍ତା କରି ପାଞ୍ଚ ଭାଇ ଅଛନ୍। ପାଞ୍ଚ ଭାଇ, ହଁ। ଆଉ ସେ ଭିତରୁ ବହୁତ ସୁନ୍ଦର ପୁରୁଷ କିଏ ଜାଣିଛ? କିଏ? ନକୁଳ। କେନ୍ଟା ନଲକୁଆ? ନଲକୁଆ ନାଇଁ ସେ ରେ, ନକୁଳ। ନକୁଳ। ଇଟା ହଉଛେ ସେ ନକୁଳ। ଚିନି ଆଙ୍ଗୁଠିର ଉପରଟା। ଇଟା, ଇଟା। ଇ କନିଷ୍ଠ ଆଙ୍ଗୁରେ ମାକେ ଭକ୍ତି ମନରେ ଦେଇକରି ଆମେ ଗଲାରେ ଟିକେ ଦେମା। ଇଟା ହଉଛେ ସାତଟା ନିୟମ ପାଳନ ଯଦି କର୍ମା, ବୋଇଲେ ଆମକୁ ବୈକୁଣ୍ଠ ପ୍ରାପ୍ତି ହେବ। ଆମେ ଦେଖ, ନାଇଁ ନା ମା। ଏ ଗାଁର ଗଣା ହେଇଥିବା। ଏନ୍ତା ଘଷି କରି ଲଗେଇ ଦେସି ନା। ଦେଖ, ବୃନ୍ଦାବତୀ ଗଛକେ ଦେଖ, ଇ ଲଗୁନ ଦିଶୁଛେ। ଦବ, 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 ଦବ ଦିଶୁଛେ। ଏ ପିଛାର କୋଣା, ପିଛାର କୋଣ ଗୁଲା ବୁଲୁଛେ। ଆମର ଲାଟ୍ରିନ୍ ବାଟ ବି ହେଇଯାଉଛେ। ନାଇଁ, ଯଦି ଆମେ ବୃନ୍ଦାବତୀ ଘରେ ପୂଜା ନାଇଁ କରି ପାରମା ବୋଲେ ଏନ୍ତି ପିଛାର କୋଣତି ରଖବାଟା ନାଇଁ ସେ। ସାଙ୍ଗେ ସାଙ୍ଗ ପାନି ଦେଇକରି ଫୁଲେଇ ଦେମା, ଘିଚି କରି ପାଣିରେ ଓହ୍ଲେଇ ଦେମା। ସେଟା ଏକା ଆମର ମୁକ୍ତି। ଇନେ ଆମେ ଯାଉଛୁଁ, ବାଟେ ଚାଲି ଚାଲି ଯାଉଛୁଁ, ମା ମାନଙ୍କର ଶାଢ଼ୀ ପଉଛେ, ପନତ କାନି ପଉଛେ, ମା ମାନଙ୍କୁ ଦୋଷ ଲାଗୁଛେ, କିଏ ଗୁଟକା ଖାଉଛେ, ଥୁକି ଯାଉଛେ। ଏକ କରି ଦଉଛନ୍, ନାଲି ଅଛେ କି ନି? କିନ୍ତୁ ଇ ଅବସ୍ଥାରେ ମା ବୃନ୍ଦାବତୀକେ ରଖବାର କଥା ନାଇଁ ସେ। ଯଦି ନାଇଁ ରଖି ପାରୁଛେ ବୋଲେ ଆମେ ଘିଚି କରି ପାଣିରେ ବିସର୍ଜନ କରିଦେମା। ଘିଚି ଦେଇକରି ଫିକି ଦେବା ଲାଗି ମାସେକ ଲାଗୁଛେ। ଯାର ଘରେ ଧନ ସମ୍ପତ୍ତି ଭଗବାନର ସେବା କରବାର ଲୋକ ଥି ଅକରସି। ବୃନ୍ଦାବତୀ ଗଛରେ ବାବୁ ଗୁଟେ ଦେବତା ନାଇଁ ନ, ହଁ। ସବୁ ଦେବତାଙ୍କର ବାସ ଅଛି। ମୂଳେ ତୋର ଗଙ୍ଗା, ମୂଳେ ଗଙ୍ଗା ଦେବୀଙ୍କର ବାସସ୍ଥାନ। ଡାଳେ ତୋର ବିଷ୍ଣୁ, ଯେତେଟା ଡାହି ଅଛେ ସବୁ ବିଷ୍ଣୁଙ୍କର ବାସ। ବିଷ୍ଣୁ, ବିଷ୍ଣୁ ଭଗବାନ। ପତ୍ରେ ଦେବତାଙ୍କର ବାସ, ଯେତେଟା ପତ୍ର ଥିବା 33 କୋଟି ଦେବତା ବାସ। ଉପରେ ଗୁଟେ ଫୁଲ ଫୁଟସି, ମଞ୍ଜୁରୀ କୁହାଯାସି, ହଁ, ହଁ। ଦେବଦେବ ମହାଦେବଙ୍କର ବାସ ଅଛି। ତେଣୁ କରି ବୃନ୍ଦାବତୀକୁ ଆମେ ବହୁତ ସେବା କର୍ମା ଆଉ ବୈକୁଣ୍ଠ ପ୍ରାପ୍ତି ହେମା। ଯ। ବୁଝଲୁ କେ? ବୁଝଲି ନ। ଇ ତୁମେ ଯେନ୍ କଥା କହି ଆସଲ ମୋର୍ ଘରକେ, ହଁ। ଆମର ମା ଭଉଣୀ କାଣା ଶିକ୍ଷା ପାଇବେ ତୁମର? ଓ, ମୋର୍ ନୁ ଶିକ୍ଷା ନାଇଁ ପାଇ ପରେ ପଚରେ ଦେଖ। ଦେଖୁଛୁ ତମକୁ ଯେ। ହଁ, ହଁ। ଏ ମକର ତ ଶୁଣବା, ଶୁଣବା ତ। ମା ମାଉସୀ ଗୋ ମୋର୍ କଥା ଘେନ। ଯ, ଆମର ମା ଜଣେ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛେ। ଦେଖ, କେତେ କେତେ ଭିତରର କଥା ମାନେ ପଚରିଛେ। ଆମ୍ବ ପତ୍ର ଯେନ୍ ଅଛି, କଲଶ ସ୍ଥାପନା କରସନ୍, ସେ ଆମ୍ବ ପତ୍ରରେ କେନ୍ କେନ୍ ଦେବତାଙ୍କର ବାସ? କେତେଟା ପତ୍ର ଦେବାର କଥା, କେଁ କେଁ ଦେବୀ ମାନେ ପୂଜା କରସନ୍, କେଁ ଯେ ଆମ୍ବ ପତ୍ର ତଲେ ଦିଆଯାସି, ହେ ନଡ଼ିଆ କେ। ଯ, ଆଗେ ପିଲାକେ ପଠାବ, ପିଲା ମୋର୍ ପାଖେ ଆସବେ, ଆଉ ପିଲା ଆସଲେ ମୁଇଁ କଥା କହେମି, ଯ। ସେ ପିଲାକେ କହବ, ତୁମର ମାଇ ଡକେଇଛନ୍ ତମକୁ, ଦେଖିବେ ପରେ ବୋଲେ, ଯ। ଜି ମ୍ୟାମ୍। ସେ ପିଲା କେନ୍ତା ବଦମାସ ଯେ ଜାନିଛ? ଯେନ୍ତାଟା ହେଲେ ଏଟା କାଣା ହେଲା? ଧରବାର ଲାଜ ବଜାଇ ଦେବା, ଆମେ ନେଇ କହୁଁ ରେ ବୋଲଛୁଁ। ହଏ। ଘରକେ ଡକଉଛନ୍। ଚୋର ଖାଙ୍ଗାର ସବ୍। ଦେଖ, ଦେଖ, ଦେଖି କରି ଯିବ। ଇ ମାଇ ଦୂତିକା ବଇଲେ ଯାଉଛି ମୁହିଁ, ମୋର୍ ବଲା ଚୟନି ମାନିଲ ନାହିଁ। କେଁ ଯେ ଘିଚି ହଉଥିଲା ଭଗବତୀ, କିଏ ଛାଣ? ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଉତ୍ତର ଦେବାର କଥା, ମକର। ଗଲା ବାଟେ ତତେ ମାରୁହା ପର ଗୋ ଘିଚିବେ ବୁଢ଼ା ହୁଣାର। କିରା ହେଇଯିବ ରେ। ଏନ୍ତା କାମ କିରା ହେମି ପରେ, ମୁଇଁ ତ କିରା ଗୁଟେ। ମା ଭଉଣୀ ଦେଖ କେନ୍ତା ଶାସ୍ତ୍ର କଥା ଶୁଣୁଛନ୍। ଆମ୍ ପତ୍ର, ବୋଇର ପତ୍ର ଠାନୁ ନେଇକରି ଆଜ୍ ଦୁବ୍ ଝାଡ଼ ଠାନୁ ନେଇକରି କଦଲୀ ପତ୍ର ତକ୍ ବୁଝେଇ ଦେମା। ଯ। ଖାଲି ପତ୍ରେ ପତର। ପତ୍ରେ ପତର ଯତର ଖତର ମୁଇଁ ହେଇଥିଲି ଲତର ପତର, ମୋର ମା ବୁଆ ଥିଲେ ପେଟେ। ଆଇ ଅଜାଙ୍କର ଜନମ ନାହିଁ ଗୋ ଦୂତୀ ମୁଇଁ ଖେଲୁଥିଲି ବାଟେ, ଜାନିଛୁ ତ?